ଏ ମା ରାଧିକା ଅନ୍ତପୁରେ ଥିଲେ ଶୋଇ। ନଣନ୍ଦ ଭାଉଜ ଏକାନ୍ତ ହୋଇ। ମୋହନ ମୁରଲୀ କର୍ଣ୍ଣରେ ଶୁଣି, ମୋହନ ମୁରଲୀ କର୍ଣ୍ଣରେ ଶୁଣି, 1200 ରାଗଟା ଭାନୁ ଦୁଲଣୀ ପଲଙ୍କ ତେଜି ଉଠି। ଆର୍ କି ବୁଦ୍ଧି କରିବି, କେଣିକି ମୁଇଁ ଯିମି। ଦଇବରେ ଏତେ ବୋଲି ଭୂମିରେ ରଟିଲେ। ମାମୁଁ ଗୋ, ଇ ପିଲା ମୁଇଁ କେଁ ବୁଦ୍ଧି କରସି ବୋଲୁଛେଁ? ଏ ମା, ମିନିର ବହୁ, ଛୁଆକେ ଦେଖ, ଛୁଆକେ ଦେଖ। ମୋର୍ ବହୁକେ କାଣା ହେଲା ଗୋ ମାମୁଁ? ମାମୁଁ ଗୋ, ମୋର୍ ବହୁକେ କିଏ କାଣା କରିଦେଲା ଯେ ବାଇରି ଜଖେଇ ଲେଖେ ହେଇଯାଉଛେ ଗୋ ମାମୁଁ? ଲିଙ୍ଗ ଏନ୍ତା କରିଥିବା। ମାମୁଁ ଗୋ, ଏ ମୋର୍ ବହୁକେ କିଏ କାଣା କଲା? ଏ ମୋର୍ ବହୁକେ କିଏ କାଣା କଲା ଗୋ? ଏ ବହୁ ଝୁରି ମଲା ଗୋ, ବହୁ କାନ୍ଦି ମଲା। ଏ ବହୁ। ଆର୍ କାର୍ ମୋହନୀ ବହୁକେ ଲାଗିଲା, କାର୍ ମୋହନୀ ବହୁକେ ଲାଗିଲା ଗୋ। ଏ ବହୁ ଝୁରି ମଲା ଗୋ, ବହୁ କାନ୍ଦି ମଲା। ଏ ବହୁ, ବହୁ। ମାମୁଁ ଗୋ, ପିଲା ହେଟା କାହିଁର ମୋହନ ମୁରଲୀ ବାଜୁଛେ? ହେ ମତେ ନେ ରେ ପବନ ତୋର ସାଥେ ଉଡ଼େଇ, ତୋର ସାଥେ ଉଡ଼େଇ। ମତେ ନେ ରେ ପବନ ତୋର ସାଥେ ଉଡ଼େଇ, ତୋର ସାଥେ ଉଡ଼େଇ। ନିଶ୍ଚୟ ଯିବ ଯିବ ଆହେ ରାଧା ମାଧବ, ନିଶ୍ଚୟ ଯିବ ଯିବ ଆହେ ରାଧା ମାଧବ। ତୁମର ବିନେ ବଞ୍ଚି ପାରିବିନି କଲା କହ୍ନେଇ, କଲା କହ୍ନେଇ। ମତେ ନେ ରେ ପବନ ତୋର ସାଥେ ଉଡ଼େଇ, ତୋର ସାଥେ ଉଡ଼େଇ। ଶ୍ୟାମା। ମାମୁଁ ଗୋ, ପିଲା ହେଟା କାହିଁର ମୋର୍ ମୁରଲୀ ବାଜୁଛେ? ହେନ ବାଜନ ବାଜ ବେଣୁ ତରଲି ଯାଉଛେ ତନୁ। ମାମୁଁ ଗୋ, ସେ ପିଲାରେ ମୁଇଁ ନାଇଁ ହୁଏନ ଗୋ ମାମୁଁ। ହେ ଯହି ବଂଶୀ ଆସେ ଭାସି, ତହିକି ମନ ଯାଉଛି, ଫୁଟିଳ କଦମ୍ବ ଫୁଲ ବାସ ଚହଟି ଯାଉଛି। ଯହି ବଂଶୀ ଆସେ ଭାସି, ତହିକି ମନ ଯାଉଛି, ଫୁଟିଳ କଦମ୍ବ ଫୁଲ ବାସ ଚହଟି ଯାଉଛି। ନିଜେ ଯିବ ଯିବ ଆହେ ରାଧା ମାଧବ, ନିଜେ ଯିବ ଯିବ ଆହେ ରାଧା ମାଧବ। ତୁମର ବିନେ ବଞ୍ଚି ପାରିବିନି କଳା କହ୍ନେଇ, କଳା କହ୍ନେଇ। ମତେ ନେ ରେ ପବନ ତୋର ସାଥେ ଉଡ଼େଇ, ତୋର ସାଥେ ଉଡ଼େଇ। କାହ୍ନୁ। ମାମୁଁ ଗୋ, ପିଲାକେ ମୁଇଁ କାଏ ବୁଦ୍ଧି କରମି ଗୋ? ମାମୁଁ ଗୋ, ମୋର ଛାତି ଥରି ଯାଉଛେ ମାମୁଁ, ମୋର ଲବି ଯାଉଛେ ଗୋ ମାମୁଁ। ମାମୁଁ ଗୋ, ମତେ କେନ୍ତା ଲାଗୁଛେ ଜାନିଛ ମାମୁଁ? ଏ ମା ରାଧା ବଲେ ଏ କି ଘଟଣା ହେଲା, ଆରେ ଚିତ୍ତ ମୋର ଥର ଯେନ ରହିଲା। ବଂଶୀ ଡାକୁଅଛେ ନାମ ମୋହର, ବଂଶୀ ଡାକୁଅଛେ ନାମ ମୋହର, ଗାରି ମାରୁଛି ବଦନ କୁଶର, କାଲି ଦୂତୀ ଆସିଥିଲା। ହେ କୃଷ୍ଣ ସଙ୍ଗେ ପ୍ରୀତି କର ବୋଇଲା, ସେ ନବ ଛଏଲା, ନବ ଛଏଲା। ବୋଲେ ମୋହର କର୍ମ ଫାଟିଲା, ମାଟି କର୍ମ ହେଲା। ମାମୁଁ ଗୋ, ଆଗୋ କୃଷ୍ଣ ସହିତରେ ପୀରତି ହେଉ, ସହିତ ନ ହେଉ ମଦନ ଦାଉ। ଯାଉ ପଛେ ଜାତି କୁଳ ମୋହର, ଯାଉ ପଛେ ଜାତି କୁଳ ମୋହର। ଏତେ ବୋଲି ରାଧା ହେଲେ ବାହାର ଯେ ମିଳିଲେ ଦୂତୀ କାର୍ପୁର। ଏକ ବାଟରେ କର ଦେଇ ନାରୀ ବର, ନାରୀ ବର, ନାରୀ ବର ଯେ। ସେ ତ ଶୁଇଛେ ପଲଙ୍କ ପର ନାରୀ ବର ଯେ। ଏ ମା ଦୂତୀ ଦୂତୀ ବୋଲି ରାଧା ଡାକିଲା। ଉଠ ଉଠ ଆଲୋ ନବ ଛଇଲା, ନବ ଛଇଲା। ଡାକିଲା ଡାକ ନ ଶୁଣି ନାରୀ ହେ ଫୋ ଫୋ କରି ଛାଡ଼ି ନିଶ୍ୱାସ ରାଧା ବାହୁଡ଼ି ଆସିଲା। ହେ ଆପଣାର ପୁରେ ପ୍ରବେଶ ହେଲା, ସେ ନବ ଛଏଲା, ନବ ଛଏଲା। ବୋଲେ ମୋହର କର୍ମ ଫାଟିଲା, ମାଟି କର୍ମ ହେଲା। ଏ ମା ହଟିଆ ସଙ୍ଗତେ କଲି ମୁଇଁ ହଟ, ଏବେ ତ ଦିଶୁ ନାହିଁ ବୁଦ୍ଧି ବାଟ। ଏ ମା ହଟିଆ ସଙ୍ଗତେ କଲି ମୁଇଁ ହଟ, ଏବେ ତ ଦିଶୁ ନାହିଁ ବୁଦ୍ଧି ବାଟ। ଏତେ ଭାବି ଗଲେ ଦୂତୀ ମନ୍ଦିର ଯେ ମିଳିଲେ ନିଶା ରାତ୍ରର। ଆଗ ଦେଖି ଦୂତୀକା ଉଠିଲେ, ଏ ମା ଧରି ରାଧା କର ନେଇ ନିଜ ପୁର ସଜନୀଲ। ଆସ୍ଥାନ ଦେଇ ପୁଛିଲେ। ନି ମାନେ ପରେ କେଡେ କେଡେ ଘରର ବହପ ଆସନ୍ ମାନେ। ଇ ମା, ଏତେ ରାତି କାହିଁ ଆଇଛନ୍ ଗୋ ମାନେ? ଆଗୋ ଧନୀ ସାରାତି ହେଲ ବାହାର, କୁଳବଧୂଙ୍କର ଏ କି ବେଭାର, ଏ କି ବେଭାର। ଏ ମା, ରାଧିକା ବଇଲେ ଆଉ ନେଇ କହ। ଏ ମା, ରାଧିକା ବଇଲେ ଆଉ ନେଇ କହ। ଆଗୋ କ୍ଷୀଣ ହେଲାଣି ମୋର ଯୌବନ ଦେହ, ଧରୁଛେ ତୁମର ଚରଣ। ଆଲୋ ନ ମାନି ତୋର ଭୁଲ ହେଲି ମୁଁ ନିଷ୍ଫଳ ଦୂତୀକେ, ଲୋ ଦୂତୀକେ। ମତେ ଆଣି ଦିଅ ନନ୍ଦର ପୁଅ ଲୋ ଦୂତୀକେ। ଏ ମାମୁ, କେନ୍ ଶ୍ୟାମ ନାଗର ବୋତଲ କାଟିବ? ହେଁ, ନାଇଁ ନତେ, ନାଗ ଭାଙ୍ଗ। ଏ ମତେ ଆଣିଦେ ଶ୍ୟାମ ନାଗର। ଇ ମା, ଇତି ସେ ଆମର ଅଫିସର କାଗଜ ପତ୍ର ଅଛି। ନାଇଁ, ନାଇଁ, ଏଟା ଛର ଭଦ୍ରତା ଅଛି। ହେ ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଦରଜି କର ଲୋ ଦୂତୀ, ଲକ୍ଷେ ଜୁହାର। ଆଉ ନାଚିବେ ତୁମର ପୁର, ଆଉ ନାଚିବେ ତୁମର ପୁର ଲୋ ରାଧେ। ଫିରି ଯା ଘର ଲୋ ରାଧେ, ମଲି ମକର। ମାମୁ ଗୋ, ଦେଖ ତ ଇମାନେ, ଆର୍ ସେ ପିଲା କାନ୍ଦୁଥିଲା କେତେ ଲୋ, ବୁଝାଇ କହେଲି ତୋତେ ମୁଇଁ, ବୁଝାଇ କହେଲି ତୋତେ। ଆଗୋ ଶ୍ୟାମ ଆସିଥିଲେ ଗୁପତେ ମା, ଚୋର ବୋଲି କଲୁ ଅପ୍ରତେ ଲୋ, ଚୋର ବୋଲି କଲୁ ଅପ୍ରତେ। ଭଗବାନ, ସେ ବାବୁ ତ ଆଇଥିଲା ଗୋ, ତାଙ୍କର ଆଖି କେ। ତମର ଆଖି କେ ବଡ଼ ହେଇଥିଲା। ଚିହ୍ନି ନି ପାରଲ କା? ସେ ପିଲା କାନ୍ଦୁଥିଲା କେତେ ଲୋ, ବୁଝାଇ କହେଲି ତୋତେ ମା, ବୁଝାଇ କହେଲି ତୋତେ। ଶ୍ୟାମ ଆସିଥିଲେ ଗୁପତେ ମା, ଚୋର ବୋଲି କଲୁ ଅପ୍ରତେ ଲୋ, ଚୋର ବୋଲି କଲୁ ଅପ୍ରତେ। ତମେ ନାଇଁ ବଏଲ ବାରମ୍ବାର, ତମେ ନାଇଁ ବଏଲ ବାରମ୍ବାର ରାଧେ। ଫିରି ଯ ଘର ଲୋ ରାଧେ, ମଲି ମକର। ଏ ମତେ ଆଣିଦେ ଶ୍ୟାମ ନାଗର। ନାଇଁ। ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଦରଜି କର ଲୋ ଦୂତୀ, ଲକ୍ଷେ ଜୁହାର। ଯିବାଟା ଯାତି ଯେ, ସେ ବାବୁ ତ ଛୋଟ ଅଛି ନାଇଁ। ଆର୍ ଛୋଟ ଅଛେ ଶ୍ୟାମ ବନ ଲୋ, ନେଇ ଜାନେ ହେ ଚଲନ କାଏ, ନେଇ ଜାନେ ହେ ଚଲନ। ଯଦି ସର୍ପ ଅଟେ ସାନ ମା, ତହିଁକେ ବିଷ ନେଇନ ଲୋ, ତହିଁକେ ବିଷ ନେଇନ। ଏ ଛୋଟ ଅଛେ ଶ୍ୟାମ ବନ ଲୋ, ନେଇ ଜାନେ ହେ ଚଲନ କାଏ, ନେଇ ଜାନେ ହେ ଚଲନ। ଯଦି ସର୍ପ ଅଟେ ସାନ ମା, ତହିଁକେ ବିଷ ନେଇନ ଲୋ, ତହିଁକେ ବିଷ ନେଇନ। ଦି ଭାଇ ଖାଇ କେତେ ପିଟିଥିଲା, ଦି ଗଜା ଖାଇ କେତେ ମାରିଥିଲା। ମାମୁଁ ଗୋ, ଆମର ପିଠକେ ଟିକେ ଟାଉଁରି ଦେଖ ତ। ଚିହ୍ନା ରହିଛେ ପିଠି ଉପର ଲୋ ରାଧେ। ଫିରି ଯ ଘର ରାଧେ ମୋର, ଫିରି ଯ ଘର। ମତେ ଆଣିଦେ ଶ୍ୟାମ ନାଗର। ମତେ ଆଣିଦେ ଶ୍ୟାମ ନାଗର ଲୋ ଦୂତୀ। ଦରଦି କର ଲୋ ଦୂତୀ, ଲକ୍ଷେ ଜୁହାର, ଲକ୍ଷେ ଜୁହାର। ଏ ମଖ, କାଁ ହେଲା ଯେନ୍ତା ହେସୁ ଲୋ? ଏ, ଆମର ଯଦି କଥାଟେ ମାନବ ବେଲେ, ନା ଗୋ? ହଁ, ହଁ, ହଁ। ଆଗୋ କାହାର ପୁଅକେ କି ରାଖିମି ଗୋ, କା ବୋଲି ମୁଇଁ ଆନମି ଡାକି ମା, କା ବୋଲି ମୁଇଁ ଆନମି ଡାକି। ହେ ବୁଝେଇ କହେବ ଦୂତୀ ଲୋ, ଯେନ୍ତି ହେଲେ ଆବେ ଶ୍ରୀପତି ମା, ଯେନ୍ତି ହେଲେ ଆବେ ଶ୍ରୀପତି। କାହାର ପୁଅକେ କି ରାଖିମି ଗୋ, କା ବୋଲି ମୁଇଁ ଆନମି ଡାକି ମା, କା ବୋଲି ମୁଇଁ ଆନମି ଡାକି। ହେ ବୁଝେଇ କହେବ ଦୂତୀ ଲୋ, ଯେନ୍ତି ହେଲେ ଆବେ ଶ୍ରୀପତି ମା, ଯେନ୍ତି ହେଲେ ଆବେ ଶ୍ରୀପତି। ନାଇଁ ଯା ନାଇଁ ବୋଲୁଛେ ମଙ୍ଗଲ। ହେ ଯା ଯା ବୋଲେ ରସିକ ପାମର। ନାଇଁ ଯା ନାଇଁ ବୋଲୁଛେ ମଙ୍ଗଲ। ଯା ଯା ବୋଲେ ରସିକ ପାମର ଲୋ ଦୂତୀ। ଦରଦି କର ଲୋ ଦୂତୀ, ଲକ୍ଷେ ଜୁହାର, ଲକ୍ଷେ ଜୁହାର। ଏ ମକର, ଏ ମକର, ଏ ଶୁଣ ତ ଶୁଣ। ଏ ତୁମେ ଜାଣା ବୋଲବ ତାଣା ଦେମୁ। ସତେ ର, ଏ ତୁମେ ଜାଣା ବୋଲବ ତାଣା ଦେମୁ, ହେଲେ ସେ ପିଲାକେ ଆମେ ପେନ୍ ଦେମୁ। ଏ, ହଁ ବୋଲ। ଏ, ହଁ ବୋଲ। ଆଇନ ଦେବ? ହେଁ? ଜାଣା ବୋଲବ ତାଣା ଦେମୁ, ଆମେ ଆଇନ ଦେବ ସେ ପିଲାକେ। ହଁ, ଜାଣା ବୋଲବ ତାଣା ଦେମୁ। ହଁ, ତୁମେ ଯେନ୍ତା ବୋଲବ ହେନ୍ତା। ହଁ। ତାହେଲେ ଉଡ଼ାନ ଚକ୍ରି ଫଲତା ବଦଲି ବଏସି କି ନା ରଖୁଲି ବାପା! ଏ, ମକର, ଆସ, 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 ଆସ। ଏ ଆହା ମୋର ଦୂତୀ ସହଜନୀ, ଆନିଦେବ ମତେ ସେବେନୁ ପାଣି, ସେବେନୁ ପାଣି ଲୋ। ଏହି ମୁଦ୍ରିକାକୁ ଚିହ୍ନ ଘେନି ସଜନୀ ଲୋ। ଏହି ମୁଦ୍ରିକାକୁ ଚିହ୍ନ ଘେନି ସଜନୀ ଲୋ। ହଗା ମାମୁ, ଦେଖ ଭଲ କରି। ଚଲୁ ଆସ। ହେଟା ଗୋ ଇଟା। ଏତର ତ ଗଲେ ଦେମି ଚିକହାର। ଆର୍ ପିନ୍ଧିଥିଲେ ଦୂତୀରେ ଦିଶେ ସୁନ୍ଦର, ଦିଶେ ସୁନ୍ଦର ଲୋ। ମତେ ଆଣିଦେ ଶ୍ୟାମ ନାଗର ମକର ଲୋ। କାଇଁ ପାଇବ? ଏ, ଯ ହେନ୍ତା ସେ ପିଲାକେ ଆନି ଦେବ ଯ। ଏ, ଶୁଣ ତ। ଫେର୍ କାଁ ହେଲା ଲୋ? ହାତେ ପିନ୍ଧବାରଟା। ହାତେ ପିନ୍ଧବାରଟା ବେଲେ? ମା ଦେଖ ଗୋ। ଚୁଡ଼ି ଗୋ। ଏ ନନୀ, ଦେଇଦେଲ ଚୁଡ଼ି ଦୀପ। ଆଗୋ ମାମୁଁ, ଆସ ଇଆଡ଼କେ ଆସ, ଆଗୋ ମାମୁଁ। ଆଗୋ ଆସ ତ ଇଆଡ଼େ ଆସ। ଏ ମକର। ମକର, ଦେମି ବୋଲବୁ ଯାରେ ବହୁ, ଭାଇ। ଏତ ତ ହସ୍ତକୁ ରତନ ଚୁଡ଼ି, ଆର୍ ପିନ୍ଧିଥିଲେ ଦୂତୀରେ ଜୀବଟି ଯୋଡ଼ି, ଜୀବଟି ଯୋଡ଼ି ଲୋ। ଚିତ ଅଟୁ ସତେ ଫୁଲ କଢ଼ି ମକର ଲୋ। ପାଇବୁ ନାଇଁ ରେ ବାଇ ଚଢ଼େଇ। ଏ ମକର, ହେନ୍ତା ଲାଇନ ଦେବୁ। ଏ ମକର। ଫେର୍ କାଁ ହେଲା ଲୋ? ଏ ମା, ଗାଡ଼ି ଭଡ଼ା ନେଇ ଦିଅ। ଗାଡ଼ି ଭଡ଼ା ଫେର୍ ନେବ? ଏ ତୋର ତ ବାଟ ଖରଚର ପାଇଁ ଟଙ୍କା 20ଟା ଦୂତୀ ନେଇଥା ତୁଇ, ନେଇଥା ତୁଇ ଲୋ। ବାବୁକେ ବାଟ ଚଲାଇବ ନାହିଁ ମକର ଲୋ। ପିଲାକେ ବାଟ ଚଲାଇବ ନାହିଁ ମୋର ଧନ ଗୋ। ହଁ। ଟମେଟୋ ଦେ। ହଁ। ଦିଦି ହେଲେ କେ ଦିଦି ହେଲେ। ଦିଦି ହେନ୍ତା ବୁଝୁଥିଲି। ହଁ, ଦିଦି ବୋଲ। ହଁ। ଗଲେ ଗଲେ ଯେ। ହଁ। ବୁଲା କୁକୁଡ଼ା ଇଂଲିଶ ମାଲ ନି ହେଲେ ଆମେ ନି ଚଲବା। ଇଟା 10 ଟଙ୍କିଆ ମାଲ ନେସି ଆମେ। ଓଏ, ଲକ୍ଷ୍ମୀ ବସ୍ ଆଜିକାଲି ଗାଁ ବାପ। ଏ, ଏ। ଚୁପ ରେ, ଲମ୍ଫୁତନି। କେତେ ଟଙ୍କା, କେତେ ଟଙ୍କା ଦରକାର ତମକୁ? ଲେଖ। 2000। ହଁ। 2000। ନନୀ ଲୋ, ଏ ତୋର ତ ବାଟ ଖରଚର ପାଇଁ ଏ ଟଙ୍କା 20ଟା ଦୂତୀ ନେଇଥା ତୁଇ, ନେଇଥା ତୁଇ ଲୋ। ଏ ବାକି ଫୋନ ପେ କରି ମୁଇଁ ମକର ଲୋ। ଏ ବାକି ଫୋନ ପେ କରିଦେମି ମୁଇଁ ମକର ଲୋ। ଆର୍ ଗୁଟେ କଥା ଶୁନ। କାଁ ହେଲା? ନାଇଁ, ସଜନୀଟା ତ ହେଲା। ମୁଇଁ ତ ମେଲା ଖୋ ହିସାବେ। ଫାଷ୍ଟ ଚାର୍ଜିଂ ଏଇଟା। ତମର ନନୀରେ ମଙ୍ଗଳସୂତ୍ର ନାଇଁ ହେଲେ ମୁଇଁ ନାଇଁ ଜାଣେ ନା। ଆମ ନନୀ ଆଇଲା ଏବେ, ଏଇ ତ ବୋଧେ। ଏ, ଶୁନ, ଶୁନ, ଏ। ଗାଡ଼ି ଆଲା ପିପ୍ ପିପ୍। ଇଆଡ଼େ ଆସ, ଇଆଡ଼େ ଆସ। ଇଟା ଚଲବା ଏକା। ଏ ମକର। ହେଲେ ବାବୁକେ ଆନଲା ବେଲକେ ତମେ ନିନିକେ ଆଗାଡ଼େ ନି ରଖବ। କାଁ ହେଲା ଯେ? କାଁ ହେଲା ଯେ? ବାବୁ ଝପେ ହେବା। ଇଟା କାଣା? ବୁଢ଼ା ମୁହିଁ। ରଖ। ଏ ମକର। ଚୁଡ଼ି ଦେଲ, ମାଦି ଦେଲ, ମୁଦି ଦେଲ, ଗାଡ଼ି ଭଡ଼ା ବି ଦେଲ। ହେଲେ ଆର୍ ଗୁଟେ କାମ ରହିଗଲା। ତମର ନନ୍ଦକେ କହ ଯେ ବୋଲେ ଢିପ କଲା ମୁଡ଼ିଆଟେ ମାର। ମୁଡ଼ିଆଟେ ମାର। ଏ ମୁଡ଼ିଆଟେ ମାରି ଦେଲନି। ମୁଇଁ ମୁଡ଼ିଆ ମାରମି। କାଁ ହେଲା ଯେ? ଆରେ ମୁଇଁ ନୁହିଲେ ନୁହିଲା, ମାଗର ପଦର କହିଲା, ମୋର ଦରକାର ନାଇଁ, ମୁଇଁ ମୁଡ଼ିଆ। ସୁଟିଂ ନି କରବା, ଗୁଟେ ମାରି ଦିଅ। ମୁଡ଼ିଆ, ମୁଡ଼ିଆ, ମୁଡ଼ିଆ। ଏ, ହେମାନେ ମୁଡ଼ିଆ ନି ମେଲେ, କାଁ ହେଲା? ମୁଡ଼ିଆଟେ ମାରି ଦିଅ। ମୁଡ଼ିଆ? ନାଇଁ, ନାଇଁ, ନାଇଁ। ତୁମେ ନାଇଁ, ତୁମେ ନାଇଁ। ତୁମେ ନାଇଁ, ତୁମର ରଫ ଖାତା। ଆରେ ରଫ ଖାତା ନି କହ। ଏ, ମୁଡ଼ିଆଟେ ମାରି ଦିଅ। ଓଏ, କାଁ ହେଲା? ଲମ୍ଫୁତିନି। ମୁଡ଼ିଆଟେ ମାରି ଦିଅ। ମୁଡ଼ିଆ ମାର। ଏ, ସେ ପିଲାକେ ଆନଲେ ଦେବା ଭାଇ ମତେ। ହଁ, ଭାଗ କରିବ ସେ ପିଲାକେ। ମାମୁଁ, ଆଗ ମାମୁଁ, ସେ ପିଲାକେ ଆନଲେ ଭାଗ କରିଦେବ। ସେ ପିଲାକେ ଆନଲେ ଭାଗ କରିଦେବ, ମୁଇଁ ଆମେ ଦି ଫାଲ କରି ଚିରି ଦେବ, ଆମ ନନୀ ଫାଲେ ଆଉ ମୁଇଁ ଫାଲେ। ପିଲାକେ ଆନଲେ, ତମର ନିନି ଯେତେ ରୁଷୁଛେ, ହଁ। ପିଲାକେ ହାନ ମେଲା, ହଁ। ପନକି ଗୁଟେ, ବଡ଼ ପନକି ଗୁଟେ ଆନବ। ହଏ, ହଏ। ଓଏ, ପିଲା ନା ଗାଡ଼ ଛୁଆ। ହେନ୍ତା ନାଇଁ ଗୋ ମାମୁଁ, ତୁଇ ଅଟାନୁ ଦି ଫାଲ କରିଦେବ। ଆମ ନନୀ ଫାଲେ ଆଉ ମୁଇଁ ଫାଲେ। ଏ, ତୁମେ କେନ୍ ଫାଲେ ବଲ? ବ୍ୟାଗ ଦେଖିଦେଲେ ତାର ଛିଡ଼ି ଯିବା ବୋଲଛ କାଁ, ହେଦିନ ଢିଲ। ଆଉ ମୁଇଁ ନେମି ଗୋ। ଅଟାନୁ ଦି ଫାଲ କରିଦେଲେ ଯିବାରେ ବୁଆ। ନାଇଁ, ତୁମେ ଯେନ୍ତା ବି ହଉ, ଭାଗ କରିଦେମି ସେ ପିଲାକେ ମୁଡ଼ିଆ ମାର। ନାଇଁ, ଏନ୍ତା କି ଚିରି ଦେମି। କିଛି ନି କର ମାମୁଁ, ଏନ୍ତା ନାଇଁ କର, ଆମେ ଭାଗ କରିଦେମି। ହେନ୍ତା ଭାଗ ନାଇଁ କରବ ଗୋ। ହାଁ? ଦିନେ ଦିନେ ରଖବ ପିଲାକେ। ନାଇଁ ଗୋ, ଆବେ ନାଇଁ ହୁଏ, ଓଟା ବାହାର କର। ଦେବ ତ? ହଏ, ବାହାର କର ବହୁ। ନାଇଁ ର, ପୁଡ଼ିଆ ମାରିଦେମି। ସତେ। ଦେଖ ତ ରେ, ଇନି ମୋର୍ କନିଆକେ ଦେଖ ତ ରେ, କେନ୍ତା ହଉଛେ। ଏ ବୁଆ। ବୋଲେ ତ, ତଲେ ତ ଅନ୍ନ ବସ୍ତ୍ର ଛାଡ଼ି ସବୁ ମିଲୁ ରେ ମା। ଅନ୍ନ ବସ୍ତ୍ର ଛାଡ଼ି ସବୁ ମିଲୁ, ଭସ୍ମ ହେଇଯା। ଆଗ ଦୂତିକା ବୋଇଲେ ଚାଲ ଘରକୁ, ମୁଁ ଯାଇ ଆଣିବି କୃଷ୍ଣ ଚନ୍ଦ୍ରକୁ। ଏ ମା ରାଧା ଚଲି ଗଲେ ନିଜ ସଦନ। ଦୂତୀ ପରଦେଶ କୃଷ୍ଣ କାନନରେ। ଆହା, କିଛି ଦୂରୁ ଦେଖି ହରି ଆସୁଛି ଦୂତିକା, କେହି ନାହିଁ ସଖା, ନାରାୟଣ ନାରାୟଣ। ଏତେ କହି ବୃକ୍ଷରୁ ଚୋରି, ନାରାୟଣ। ବୁଆ, ତୁମେ ବାବା? କେନ୍ତା ଗାଥ କହିବ? ଆମେ ହଉଛୁ, ପିଲା ହଉଛେ ସନ୍ନ୍ୟାସୀ, ମୁଇଁ ହଉଛେ ବାବା। ମୁଇଁ ବିରତ ମାତା। ଏ ମା, ତମେ ଯେନ୍ ଦିନୁ ମାତା ହେଲ, ମୁଇଁ ହଉଛେ ପିତା। ମାରି, ପରଦିନେ ଦେଖଲି ଯେ ଗିନେ ମାଲର ସେ ଅନାଦି କେନ୍ତା ସେ ଭଙ୍ଗ ହେଇକରି ଭଙ୍ଗ ଭଙ୍ଗ ଝୁରା ଛିଡଉଥିଲ। ଝୁରି ନି କହୁ। ହଁ? ଝୁରି, ଚାଲ ଗାଧି। ହଁ। ଏଇ ଗୁଟେ ହେଇଛ ତମେ, ତମେ ମାର୍କେଟ ଆମେ ସାଙ୍ଗ, ଆମେ ଗାଧି କପଡ଼ା ଲୁଗା ଥୋଇକରି ଆମେ ଗାଧୁ। ଓଏ, କପଡ଼ା ଲୁଗା ଇଆଡ଼େ ବାନ୍ଧ ନାଇଁ ନ। ଓ ବାବା। ହ୍ୟାଲୋ। ହଁ? ଆଗ ଶ୍ରୀକୃଷ୍ଣ ପାଦରେ ଲଗି ଦୂତୀ ଜଣାଇଲେ କରି ବହୁ ବିନତି। ଉଠ ଗୋ ଯିବା ରାଧିକା ସଦନ। ଶୁଣି ମନ୍ଦ ହସେ ନନ୍ଦ ନନ୍ଦନ ରେ, ବୋଲନ୍ତି ନ ଯିବି ମୁହିଁ। ଆର୍ କାଲି ଯେତେ ବାଧା ଦେଇଅଛେ ରାଧା ସଜନୀ, ମୋର୍ ସଜନୀ, ମୋର୍ ତ ଜୀବନେ ବାସନା। ଓଗୋ ବାବୁ। ସବୁ କଥା ବୋଧେ କହିବ, ଏଇ କଥା କହିବ। ଆଜି ବାବୁ ଚାଲ। ମୋଟେ। ହଏ। ତୁମେ ଯାଇଥିଲ କି? ଆଜି ବାବୁ ଚାଲ। ହଏ। ହଏ। ବୋଇଲେ ସେ ମୋର୍ ମାସିନ୍ ସରି। ତମକୁ ଚିହ୍ନି ନି ପାରଲେ। ମାନିଜ କହ୍ନେଇ କେତେ ତୋର ଗୁମାନୀ, ମାନିଜ କହ୍ନେଇ କେତେ ତୋର ଗୁମାନୀ, ବୁଝାଇ କହିଛି ମତେ ତୁମର ମାଇ। ମାନିଜ କହ୍ନେଇ କେତେ ତୋର ଗୁମାନୀ, ମାନିଜ କହ୍ନେଇ କେତେ ତୋର ଗୁମାନୀ, ବୁଝାଇ କହିଛି ମତେ ତୁମର ମାଇ। ହଁ। ତୁମେ ଗଲେ କେନ୍ତା ହେବା ଜାଣିଛ? କାଣା ହେବା? ତୋହରି ପାଇଁ ସେ ରାଧା ନନି ଛାଡ଼ିଲା ଅନନ। ମାନି ଯା, ମାନି ଯା, ହୋଏ ରେ ସୁନା। ତୋହରି ପାଇଁ ସେ ରାଧା ନନି ଛାଡ଼ିଲା ଅନନ। ମାନି ଯା, ମାନି ଯା, ହୋଏ ରେ ଗେହ୍ଲା। ତୁ ଯେ ତାର, ସେ ତାର, ହୋଏ ରେ ମନ, ତୁ ଯେ ତାର, ସେ ତୋର, ହୋଏ ରେ ମନ, ମାନି ଯା କହ୍ନେଇ, କେତେ କର ଗୁମାନୀ, ମାନି ଯା। କହୁଛ, ନାଇଁ, ତମେ ଯେନ୍ କହୁଛ। ହେତା ସେ ଦୁଇଟା ବୋଲି ଜାନିଥିଲେ ରେ। ତମକୁ ଚିହ୍ନି ନାଇଁ ପାରଲେ? ହଁ। ହେନ୍ତା। ନ କଲେ ଭୋଜନ ନ ମିଲଇ। ଶାଗ ଭାତରେ ବାବୁ, ହଁ। ଆରେ ବାବୁ, କୁକୁର ଜାନୁ ରୁଚି ଗୁଡ଼େ ଯାସି। ହଁ। କୁକୁର ଗୁଡ଼େ ଯାସା। ହଉ, ଠିକ୍ ଅଛି। ଆଗୋ ଏଟା ବଲି ଜୁତି କର ଧଇଲେ। ମନ୍ଦ ହସେ ନନ୍ଦ ସୁତ ଉଠିଲେ, ରାଧିକା ମନ୍ଦିରେ ବିୟ କଲେ। ତାଲି ରାଜା କେହି ନ କରେ ରେ, ମନ୍ଦିରୁ ବାହାର ହେଲେ। ଆଗୋ ବାବୁ, ତୁମେ କାଏଁ ଭଙ୍ଗ କଲି ବୟା ଯେ ପିଲା? ଏ ଛୁଆ ଗୋ, ପିଲା କାଏଁ ମୋର୍ ମୁରଲୀ ବଜାଲେ ଯେ ମାମୁଁ, ମୋର୍ ଦିହ ମୁଣ୍ଡ ସୁରସୁରେଇ ଗଲା ଗୋ। ମାମୁଁ ଗୋ, ଆଗୋ ମାମୁଁ। ହଁ ଗୋ। ହେଁ? ତମେ ରାଧା କୃଷ୍ଣ ବିହା କରିଛ। ହଁ। 20,000 ଟଙ୍କା ଦେଇକିରି ବଜା ଆଣିଛ। ହଁ। ନଚିନିଆ ସାରେ ବି ଆଣିଛ। ନଚିନିଆ ବି ଆଣିଛୁ ଗୋ। ହଁ? ନଚିନିଆ ବି ଆଣିଛୁ। ଆଣିଛ? ହଏ। ଡାଲଖାଇ ଗୁଟେ, ଡାଲଖାଇ ଗୁଟେ। ପତି ଯୁଡ଼େ ଆଣିଛୁ ଗୋ। ଏ ଦେଖି ଆସ। ଡୁଙ୍ଗରି ପାଲିଠୁ ଗୁଟେ ଆର୍ ସାରେ ପାଲିଠୁ ଗୁଟେ ଗୋ। କାଇଁ ଛେ? ମାମୁଁ ଗୋ। ଆ ଦେଖ, ଆ ଦେଖ। ନାଚି ଜାନବେ କି ନାଇଁ? ଗଡ଼ତଲିଆ ଗାନା ଗାଇକିରି ଗଡ଼ତଲିଆ ବାଜନା ବଜାଲେ। ହଁ। ଇଟା ଆମର ହଉଛେ SC ST ର ଭାଇ। ବିହା। ବେଲେ ହେନ୍ତା କରମା ବୋଲଛ। ବିହା ବଜଉଛେ। ଆର୍ ଆମେ? ତମର ଲୋକମାନେ ଗାଇବେ। ମାମୁଁ ଗୋ। ଏ କରିଆ ଉପରେ।